ହାଏ ଦୋସ୍ତ, ଜୁହାର। ଆଜି ଯେନ୍ ଇଟା ପରିସ୍ଥିତି ହଉଛେ, ଗଛ୍ ଖୁଟ୍ କାଟି ଦଉଛନ୍, ଗଛ୍ ଖୁଟ୍ କାଟି ଦଉଛନ୍, ଇଟା ନିଶ୍ୱାସ ନାଇଁ ନେବାର୍, ଅମ୍ଳଜାନ ବି ନାଇଁ ହେବାର୍, ସେଥିର୍ଲାଗି ଗଛ୍ ସବୁ କାଟି ଦଉଛନ୍ ଯେ ଇ ପାଏନ୍ ବର୍ଷୁଛେ, ସବୁ ଗାଁ ମାନେ ବୁଡ଼ି ଯାଉଛେ। ସେଥିର୍ଲାଗି ଆମେ ଗଛ୍ ନାଇଁ କାଟୁ ଆଉ ଅମ୍ଳଜାନ ବି ପାଏମା। ଯଦି ଗଛ୍ କାଟିଦେମା ବୋଲେ ଅମ୍ଳଜାନ ନାଇଁ ପାଉଁ, ଖାଇବାର୍ଟା ନାଇଁ ପାଉଁ, କାଣା କେ ପାଏମା? ହେଥିର୍ଲାଗି ଆମେ କେଭେ ଗଛ୍ କାଟବାର୍ ନାଇଁନ। ଯଦି ଗଛ୍ କାଟିଦେମା, ଆମେ ନାଇଁ ବଚୁଁ। କେନ୍ ହେଲା ଯେ କି ସବୁ ଜଙ୍ଗଲ ଯେନ୍ ଅଛେ, ସବୁ ଗଛ୍ କାଟି ଦଉଛନ୍, ସବୁ କେନ ସବୁନ ଖରା ହେଇଯାଉଛେ। ତାପରେ କେନ୍ ଲୋକଟେ ଆଏଲା ବଲକେ ଅଥା ହେଇକରି କେନୁ ଗଛ୍ ଆନଥିବା ବେଲେ ଅଥା ହେଇକରି ବସଲା ବେଲେ ସବୁ ଖରାପ ହଉଛେ, ଗଛ୍ ଖୁଟ୍ ନାଇନ। ହେଥିର୍ଲାଗି ଆମେ ଗଛ୍ କେଭେ କାଟମା ନାଇଁ। ଜୁହାର।